ଦିନେ ରାଜା ଆକବର ଏବଂ ତାଙ୍କ ରାଣୀ ଯମୁନା ନଦୀ ପାଖେ ଭ୍ରମଣ କରୁଥିଲେ। ସେତେବେଳେ ରାଣୀ ପାଣିରେ ହାତ ଦେଇ ଖେଲି ଖେଲି କହିଲେ, ଆରେ ବାପରେ, ଏ ପାନି କେତେ ଥଣ୍ଡା ଅଛେ। ଇ ପାନି ତ କେହି ମିନିଟେ ବି ରହି ନାଇଁ ପାରେ। ଇତାର ପରେ ରାଜା ଆକବର ନିଜ ଦରବାରରେ ଏକ ଘୋଷଣା କଲେ। ମୁଇଁ ସେ ଲୋକକେ ହଜାରେ ସ୍ୱର୍ଣ୍ଣ ମୁଦ୍ରା ଦେବି, ଯିଏକି ରାଜଭର ଯମୁନା ନଦୀନେ ବେକେ ପାଇଁଥି ରହିପାରବା। ନିଜକେ ଗରମ ଥି ରଖବା ଲାଗି କିଛି ବି ଦିଆ ନିଯାଏ। ଇ ଘୋଷଣା ଶୁଣିକରି ଗୋଟେ ବୁଢା ଲୋକ ଦରବାରକେ ଆସିଲା। ବୁଢା ହେବା ହେତୁ ତାର ପାଖେ କିଛି କାମ ନାଇଁ ଥାଇ। ସେ ଭାବିଲା କି ଏଇଟା ଗୋଟେ ପଇସା କମାବାର ବଢିଆ ସୁବିଧା ଅଛି। ସେ ଦରବାରକେ ଆସିକରି ଘୋଷଣାକେ ସ୍ୱୀକାର କଲା। ସିପାହୀମାନେ, ଇତାକେ ନଦୀ ଆଡ଼େ ନେଇଯାଅ ଆଉ ନଜର ରଖ। ସେ ବୁଢା ଲୋକଟା ନଦୀରେ ପଶିଗଲା ଆଉ ଭାବିଲା, ଇ ପାନି ବହୁତ ଥଣ୍ଡା ଅଛି, ଯାହା ହେଲେ ପଛେ ହେଇଯିବା, ମୁଇଁ କମଜୋର ନାଇଁ ହେବାର କଥା। ରାତି ବହୁତ ଥଣ୍ଡା ଥିଲା ଆଉ ପାଣି ତାଠୁ ବେଶୀ ଥଣ୍ଡା ଥିଲା। ସେ ବୁଢା ଲୋକଟା ରାଜାଠୁ କେନ୍ତା ପଇସା ମିଲବା ଚିନ୍ତା କରୁଥିଲା। ଏନ୍ତା ପାଣିରେ ଠିଆ ହେଇକିରି ସକାଳ ପାଇଗଲା। ତାପରେ ସିପାହୀ ମାନେ ଦରବାର ନିକେ ଆଣିଲେ। ସାବାସ, ଇଏ ନିଅ ତୁମର ପୁରସ୍କାର। ସିପାହୀ ମାନେ, ମତେ କହ, ଇଏ ପାନିରେ କେନ୍ତା ଥିଲା? ମହାରାଜ ରାତି ସାରା ମହଲରୁ ଆସୁଥିବା ଆଲୋକକେ ଦେଖୁଥିଲା। ଗୋଟେ ସିପାହୀ ନିଜର ଚତୁରତା ଦେଖାବାର ଲାଗି କହିଲା, ଆରେ, ତୁଇ ତ ସମସ୍ତଙ୍କୁ ଠକିଦେଲୁ। ମହଲନୁ ଆସୁଥିବା ଆଲୋକନୁ ନିଶ୍ଚୟ ଗରମ ଥି ରଖିଦେଲୁ। ମହାରାଜ, ଏଟା କିଛି ବି ପୁରସ୍କାର ନାଇଁ ଦେବାର କଥା। ସିପାହୀର କଥା ଶୁଣିକରି କିଛି ପୁରସ୍କାର ନି ଦେଇକରି ବୃଦ୍ଧ ଲୋକ ସେନୁ ଫେରେଇ ଦେଲେ। ତାର ପରଦିନ ବୀରବଲ ଦରବାରକେ ନିଏ। ସେଥିଲାଗି ରାଜା ଓ ସିପାହୀ ମାନେ ବୀରବଲକେ ମେଟବା ଲାଗି ତାର ଘରକେ ଗଲେ। ତୁମେ ଆଜି ଦରବାର କେ କାଇଁ ନେଇ ଆସିଲା, ବୀରବଲ? ଓ ରାଜା, ମୁଇଁ ଖିଚୁଡ଼ି ବନଉଥିଲି। ଏଥି ତ ପୁରା ଦିନ ନାଇଁ ଲାଗବାର କଥା। ମହାରାଜ, ମୁଇଁ ଜାନି ନି ପାରବା ଖିଚୁଡ଼ିଟା କାଁ ହେଲା ଯେ ନି ହେବା। ଚାଲ, ମୁଇଁ ଯାଇକିରି ଦେଖୁଛେଁ। ଯେତେବେଳେ ରୋଷେଇ ଘରକେ ପହଞ୍ଚିଲା, ଖିଚୁଡ଼ିର ହାଣ୍ଡି ନିଆଁନୁ 7 ଫୁଟ ଉପରେ ଥିଲା। ତୁମେ ଏତକି ବେବକୁଫ ବୀରବଲ! ଖିଚଡ଼ି ହେବା କେନ୍ତା, ତୁମେ ନିଆଁ ନୁ ଏତକି ଉପରେ ରଖିଛ? ତାପରେ ବୀରବଲ ନମ୍ରତାର ସହିତ କହିଲା, ମହାରାଜ, ସେ ବୃଦ୍ଧ ଲୋକେ ଯଦି 1000 ଫୁଟ ଦୂର ଆସୁଥିବା ମହଲ ଆଲୋକରେ ଯଦି ଗରମ ଲାଗି ପାରୁଛେ, ତ ଏଇ ଖିଚୁଡ଼ି 7 ଫୁଟ ଦୂର ରଖିକିରି କାଇଁ ହେଇନି ପାରବା? ରାଜା ଆକବରକେ ଜଣା ପଡ଼ିଗଲା, ସେ ବୃଦ୍ଧ ବ୍ୟକ୍ତି ସାଙ୍ଗେ ଅନ୍ୟାୟ କରିଛନ୍। ଆଉ ସାଙ୍ଗେ ସାଙ୍ଗେ ବୁଢା ଲୋକକେ ଡକେଇ ପଠାଲେ। ସେ ବ୍ୟକ୍ତିକେ ଘୋଷଣା ମୁତାବକ ପୁରସ୍କାର ଦେଲେ।